ନମସ୍କାର। ସମ୍ବଲପୁରୀ ଡିଶ୍ ଚ୍ୟାନେଲକୁ ଆପଣମାନଙ୍କୁ ସ୍ୱାଗତ। ଆଜି ବନାମା ଚାଉମିନ୍। ସେଥିର୍ଲାଗି ମୁଇଁ ନେଇଛେଁ ଚାଉମିନ୍। ଦେଖୁନ୍, ଗୁଟେ ପ୍ୟାକେଟ୍ ନେଇଛେଁ। ବନ୍ଧାକୁବି କାଟିଛେଁ ଫାଲେ। କଞ୍ଚା ମିର୍ଚା କାଟିଛେଁ ଦୁଇଟା, ପିଆଜ ଗୁଟେ କାଟିଛେଁ, ଲେସୁନ୍ ସାତ ଆଠ କୁଲା କାଟିଛେଁ, ଆଉ ଏଇଟା ଟମାଟୋ ସସ୍ ନେଇଛେଁ। ଚାଲୁନ୍ ଏଛେନ୍ ଗ୍ୟାସ୍ ଲଗାମା। ଦେଖୁନ୍, ମୁଁ ଗ୍ୟାସ୍ ଲଗେଇ ଦେଇକିରି ପାଣି ବସେଇ ଦେଇଥିଲି, ଆଉ ପାଣି ଦେଖୁନ୍ ପୁରା ତାତି ହେଇଗଲାନ, ଟିକେ ଟିକେ ଫୁଟି ବସଲାନ। ତାପରେ ଆମେ ଏଥିରେ ତେଲ 2 ଚାମଚ ଦେଇଦମା। ତାପରେ ନୁନ୍ ଟିକେ ବାକି ଦେଇଦମା। ତାପରେ ଚାଉମିନ୍ ସବୁକେ ଇନ ଦେଇଦମା। ଟିକେ ସିଝବାର୍ ଲାଗି ଛାଡ଼ିଦେମା। ଏଟାକେ 2 ମିନିଟ୍ ତକ ସିଝବାର୍ ଲାଗି ଛାଡ଼ିଦେମା। ଏଟାକେ ଖାପି ଦେଇକିରି ରଖିଦେଇଥିମା ଏଛେନ୍। ଯାଉ ଦେଖମା ଏଛେନ୍, ଏଟା ସିଝି ଗଲାନ। ଦେଖୁନ୍, ପୁରା ସିଝି ଗଲାନ ଏଟା। ଆମେ ଯେନ୍ ତେଲ୍ ଦେଇଥିଲା ଏଟା ସବୁ, ସେଥିର୍ ଲାଗି ଏଟା ଝୁରା ଝୁରା ହେଇଯାଇଛେ। ଆଉ ନୁନ୍ ଯେନ୍ ଦେଇଥିଲା ଆମେ, ଏଟା ନାଇଁ ସିଠା ଲାଗେ ବୋଲି ଦେଇଥିଲା। ଏଛେନ୍ ଆମେ ତାକୁ ପାନିଥୁ କାଢ଼ିଦେମା। ସବୁ ଯାକ ଏମିତି କାଢ଼ିଦେମା ଛାଣି ଛାଣି କରି। ସବୁ ଇଟା କାଢ଼ିଦମା। ଦେଖୁନ୍, ମୁଇଁ କଢ଼େଇ ବସେଇ ଦେଇଥିଲି, ଏଛେନ୍ ତେଲ 2 ଚାମଚ ଦେଇଦମା। ତେଲ ତାତିଗଲା ପରେ ଆମେ ଏଛେନ୍ ଦେଖୁନ୍ ତାତି ଆସଲାନ, ମିର୍ଚା ଯେନ୍ କାଟିକି ରଖିଥିଲା ସେଟାକେ ଦେଇଦମା। ତାପରେ ରସୁଣ ଦେଇଦମା, ଉଲିକୁ ବି ଦେଇଦମା। ଏଟାକୁ ଟିକେ ଘାଣ୍ଟିଦମା। ଏଛେନ୍ ଦେଖୁନ୍ ଉଲି ହେଇ ଆସଲାନ, ଆମେ ଯେନ୍ କୁବି କାଟିକି ରଖିଥିଲା ତାକେ ଦେଇଦମା। ଏଟାକେ ସିଝବାର୍ ଲାଗି ଟିକେ ରଖିଦେମା, ଢାକିଦେମା। ଏଟାକେ ଟିକେ ଖାପି ଖାପି ଘାଣ୍ଟମା, ଏଟା ସିଝିଯିବା ତେଲଥି। ଟିକେ ସବସ୍କ୍ରାଇବ୍ କରବେ, କେହି ସବସ୍କ୍ରାଇବ୍ ନାଇଁ କରବା ଦେଖୁଛନ୍ ହେଲେ ଲାଇକ୍ କରବେ, କମେଣ୍ଟ କରବେ, କେନ୍ତା ଲାଗଲା। ଲୁଣ ଟିକେ ବାକି ଦେଇଦେମା, କୁବି ଜଲଦି ସିଝବା। ଆଉ ତାକୁ ଫେର୍ ଖାପିଦେମା। ଏଛେନ୍ ଦେଖମା ଯାଉଁ ଆମର୍ କୁବି ସିଝଲାନ କି ନିହେ। ଦେଖୁନ୍, ଏଟା ସିଝି ହେଇଗଲାନ। ଏଛେନ୍ ଆମେ ଦେମା ଏଥିରେ ଚାଉମିନ୍ ମସଲା 2 ଚାମଚ ଦେଇଦେମା। ତାକେ ଟିକେ ଭାଜିଦେମା। ଆମେ କୁବିରେ ଆଗରୁ ଲୁଣ ଦେଇଥିଲା, ଆଉ ସ୍ୱାଦ ଅନୁସାରେ ଏଛେନ୍ ନୁନ୍ ଦେମା। ଏତ୍କି ଦେଇ ଦଉଛେ ମୁଇଁ ନୁନ୍। ତାପରେ ସସ୍ ଦେଇଦେମା ସବୁ। ସବୁକେ ଏଛେନ୍ ମିଶେଇଦେମା। ତାପରେ ସବୁ ଚାଉମିନ୍କେ ଦେଇଦେମା ଏଥିରେ। ଏଖେନ୍ ମୁଇଁ ଅଧା ଅଧା କରି ଦଉଛେଁ, ଇଟା ଭଲ୍ ଭାବେ ଲାଗ୍ବା ବୋଲିକିରି ମିଶେଇ ହେବା। ଏଛେନ୍ ସବୁକେ ଏଛେନ୍ ଭଲସେ ଗୁଳେଇ ଦେମା। ଏଛେନ୍ ଆମେ ଗ୍ୟାସ୍ ବନ୍ଦ କରିଦେମା। ଆଉ ଏତାକେ କାଢ଼ମା ଏଛେନ୍ ଗୁଟେ ଥାଲିଆଥି। ଦେଖୁନ୍, ଏଟା ରେଡ଼ି ହେଇଗଲାନ ଆମର୍ ଚାଉମିନ୍। ଆମେ ଏତାର୍ ଉପରେ ଏଛେନ୍ ସସ୍ ଟିକେ ଦେଇଦେମା। ତାର୍ ଉପରେ ପିଆଜ ଟିକେ କାଟିକି ରଖିଥିଲି, ଦେଇଦେମା। ଏଟା କେନ୍ତା ଲାଗଲା କମେଣ୍ଟଥି ବତାବେ ଆଉ ଜରୁର ସବସ୍କ୍ରାଇବ୍ କରବେ। ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦେବେ। ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ରେସିପିରେ। ସେତେବେଲେ ତକର୍ ଲାଗି ନମସ୍କାର।